ହ୍ୟାଲୋ, ହାଏ, ଜୁହାର, ମୁଇଁ ନୁପୁର ସ୍ୱାଗତ କରୁଛେଁ ଆପଣମାନକୁ ଆପଣମାନକର୍ ଚ୍ୟାନେଲ୍ ନୁପୁର ଲାଇଫଷ୍ଟାଇଲ୍‌କେ। ତ ଦେଖୁନ୍, ଇଟା ତାରାପୀଠରେ ଆମେ ରାତିଟା ବାହାରି ଆସୁଛୁଁ। ଆଗର୍ ଭିଡ଼ିଓ ମାନେ ଯେନ୍ ମାନେ ଦେଖିଥିବେ, ଜାନି ପାରିଥିବେ। ତ ତାରାପୀଠରେ ଆମେ ବାହାରି ଆସ୍ଲୁ। ଆମେ କେନ୍ସିନୁ ବି ରାତି ନାଇଁ ରହେବାର୍, 2 ଦିନ ହେଲାନ ଖାଲି ଯାଉଛୁଁ। ଆର୍ ସରି ଆପଣମାନକୁ କି ଭିଡ଼ିଓଟା ବହୁତ ଲେଟ୍ ଆସୁଛେ। ଆପଣମାନଙ୍କର ଯଦି ରେସ୍ପନ୍ସ ଆସ୍ତା ବେଲେ ଆଉ ଭଲ୍ ଭଲ୍ ଭିଡ଼ିଓ ମାନେ ବି ଆଏତା। ତ ଦେଖୁନ୍, ତାରାପୀଠନୁ ଆମେ ସିଧା ଆସିଗଲୁ ନ୍ୟୁ ଜଲପାଇଗୁଡ଼ି। ତ ନ୍ୟୁ ଜଲପାଇଗୁଡ଼ିରେ ଆମେ ଇଟା ଅଟକିଛୁଁ। ତାରପରେ ଆମେ ଗୁଟେ ଟ୍ୟାକ୍ସିଟେ କଲୁ। ଆମେ ତାର୍ ମାନେ ଟ୍ୟାକ୍ସିଟା ଆମେ କଲୁ, ଇଟା କାଣା କି, ସେୟାରିଂ ଟ୍ୟାକ୍ସି କଲୁ। ଆଉ ତାରପରେ ଆମେ ଇଟା ପୁରା 4-5 ଘଣ୍ଟା ପରେ ଆମେ ପହଞ୍ଚି ଗଲୁ ଇଟା ଆମେ ଗ୍ୟାଙ୍ଗଟକ୍‌ରେ। ତ ପହଲା ଆମର୍ ଜର୍ଣ୍ଣି ଥିଲା ଗ୍ୟାଙ୍ଗଟକ୍‌ରେ, ଗ୍ୟାଙ୍ଗଟକ୍ ପରେ ହିଁ ଆମେ ଦାର୍ଜିଲିଂ ଯାଇଛୁଁ। ଗ୍ୟାଙ୍ଗଟକ୍‌ରେ ଆମର୍ ପୁରା 5 ଦିନ ପୁରା କଟିଗଲା ନର୍ଥ ସିକିମ୍ ବୁଲିକରି। ତ ଦେଖୁନ୍, ଇଟା ହଉଛେ ଗୁଟେ ବହୁତ ସୁନ୍ଦର ଜାଗା। ଦେଖୁନ୍, କେତେ ସୁନ୍ଦର ସୁନ୍ଦର ଫୁଲ୍ ହେଇଛେ। ଇଟା କହେସନ୍ କେଁ, ଗୋଧାସ୍ ଗୁଟେ କହେସନ୍। ଆଉ ନେପାଳର ଇଟା ଆମର୍ ନ୍ୟାସନାଲ୍ ଫ୍ଲାୱାର ତାଙ୍କର୍। ତ ଇଟା ଆମେ ପହଞ୍ଚି ଯାଇଥିଲୁ ଆମେ ଫ୍ଲାୱାର ଗାର୍ଡେନକେ। ଇଟା ସନ୍ଧ୍ୟାରେ ଆମେ ଫାଷ୍ଟ ଇଟା ବୁଲି ନେଲୁ। ଆମେ ପହଞ୍ଚି ଯାଇଥିଲୁ ଇଟା ସନ୍ଧ୍ୟା, ମାନେ ଦ୍ୱିପହରେ ପହଞ୍ଚି ଯାଇଥିଲୁ। ଟିକେ ରେଷ୍ଟ କରି କରି ଆମେ ଫ୍ଲାୱାର ଗାର୍ଡେନ ବୁଲବାର୍ ଲାଗି ବାହାରି ଯାଇଥିଲୁ। ଦେଖୁନ୍, କେତେ ସୁନ୍ଦର ସୁନ୍ଦର ସବୁ ଫୁଲ୍ ମାନେ ଫୁଟିଛେ, ଜେନେରିୟମ୍ ମାନେ ବହୁତ ସୁନ୍ଦର ସୁନ୍ଦର ହେଇକରି ଫୁଟିଛେ। ତ ଯେନ୍ ମାନେ ନୂଆ ଆଇଛନ୍, ଚ୍ୟାନେଲ୍‌କେ ପହଲା ସବସ୍କ୍ରାଇବ୍ କରିଦଉନ୍, ବେଲ୍ ଆଇକନ୍‌କେ ପ୍ରେସ୍ କରିଦଉନ୍, ଯେନ୍ ବି ନୂଆ ଭିଡ଼ିଓ ମୁଇଁ ପୋଷ୍ଟ କରମି, ଆପଣମାନଙ୍କର ନିକି ନୋଟିଫିକେସନ୍‌ଟା ପଲେଇ ଆସ୍ବା। ଯଦି ମୋର୍ ଭିଡ଼ିଓରେ ଯେନ୍ ମାନେ ନୂଆ ଅଛନ୍, ପ୍ଲିଜ୍ ସବସ୍କ୍ରାଇବ୍ ଟିକେ କରିଦଉନ୍, ସାଙ୍ଗମାନଙ୍କର ସାଙ୍ଗେ ସେୟାର କରିଦଉନ୍ ଯେ ମୋର୍ ଭିଡ଼ିଓଟା ଟିକେ ଗ୍ରୋ କରବା। ଦେଖୁନ୍, କେତେ ସୁନ୍ଦର ସୁନ୍ଦର ଫୁଲ୍ ମାନେ ଅଛେ ଯେ। ଆଉ ମୁଇଁ, ଆପଣମାନଙ୍କର ଟିକେ ଭଲ୍ ରେସ୍ପନ୍ସ ନା ଆସବାର୍, ଭ୍ୟୁ ନାଇଁ ଯିବାର୍ ବୋଲିକିରି ମୁଇଁ ବହୁତ ଲେଟ୍ କରିଦେଲି ଭିଡ଼ିଓ ଆନବାର୍‌କେ। ତ ଦେଖୁନ୍, କେତେ ସୁନ୍ଦର ସୁନ୍ଦର ଫୁଲ୍ ମାନେ ଅଛେ। ଇନୁ ବହୁତ ସାରା ବୁଲବାର୍ ଜାଗା ଅଛେ। ତ ଦେଖୁନ୍, ମୁଇଁ ଇଟା ଟିକେ ଟିକେ ସବୁ ଫୁଲ୍ ସୁଟିଂ କରିଦଉଛେ। ମତେ ବାକି କିଛି ଦେଖବାର୍‌କେ ମନ୍ ନାଇଁ ଲାଗୁଥାଇ, ଖାଲି ଇନୁ ହିଁ ମୁଇଁ ରହିଯାଇଥିଲି। ଯେତ୍କି ଦେଖୁଥିଲେ ବି ପୁରା ବୋର୍ ନାଇଁ ଲାଗେ। ଗ୍ୟାଙ୍ଗଟକ୍ ଗୁଟେ ଏନ୍ତା ଜାଗା, ଆପଣମାନେ ନିହାତି ଥରେ ଆସୁନ୍। ତାର୍ ମାନେ ଏତ୍କି ମାଇଣ୍ଡ ଫ୍ରେଶ୍ ଲାଗ୍ବା ଆପଣମାନଙ୍କୁ, ବହୁତ ସୁନ୍ଦର ଜାଗା। ଆଉ ଥଣ୍ଡାଟା ବହୁତ ଥଣ୍ଡା ଲାଗ୍ବା। ଯେତେବେଲେ ବି ଆସୁଛନ୍, ଭଲ୍ ଗରମ କପଡ଼ା ଟିକେ ଧରିକିରି ଆସୁନ୍, ବହୁତ ଭଲ୍ ଲାଗୁଛେ ଜାଗାଟା। ଦେଖିପାରୁଛନ୍, କେତେ ରଙ୍ଗ ବିରଙ୍ଗା ଫୁଲ୍ ମାନେ ଅଛେ। ଇନୁ ଯେନ୍ ମାନେ ଫଟୋ ସୁଟ୍ କରବାର୍ ଲାଗି ଚାହେବେ, ରିଲ୍ସ ବନାବାର୍ ଲାଗି ଚାହେବେ, ସବୁ ବନେଇ ପାରବେ। ଲେକିନ୍ ଇନୁ ମୁଇଁ ଗୁଟେ ଆପଣମାନଙ୍କୁ ରେକମେଣ୍ଡ କରମି କି ବେଶୀ ଟାଇମ୍ ଇ ଜାଗାରେ ନାଇଁ ଦଉନ୍, ଟିକେ କମ୍ ଟାଇମ୍ ଦଉନ୍, ଯେ ବାକି ଜାଗା ମାନେ ବି, ଲୋକାଲ୍ ଜାଗା ମାନେ ବି ଆପଣମାନେ ବୁଲି ପାରବେ। ନାହେଲେ ଥଣ୍ଡାଟା ବହୁତ ଜଲ୍ଦି ଷ୍ଟାର୍ଟ ହେଇଯାଇସି। ଯେହେତୁ ଆମେ ଦ୍ୱିପହରେ ପହଞ୍ଚିଥିଲୁ ଆଉ ଟିକେ ରେଷ୍ଟ କରବାର୍ ଚକ୍କରରେ ଆଉ ଟିକେ ଲେଟ୍ ହେଇଗଲା ଆମକୁ। ତ ଆମେ ବାହାରିଥିଲୁ 4 ବଜେକେ, 4, ଇନୁ ପୁରା 5 ନା ବଜେ ସେନ ପୁରା ଅନ୍ଧାର ହେଇଯାଇଥିସି ନ। ତ ଆପଣମାନେ ଚେଷ୍ଟା କରୁନ୍ 3 ୟା 2 ବଜେ ବୁଲି ବାହାରବାର୍‌କେ, ଯେନ୍ଟା ଲୋକାଲ୍ ଜାଗା କରବାର୍ ଅଛେ, ଆପଣଙ୍କୁ ଲୋକାଲ୍ ବୁଲବାର୍ ଅଛେ। ବହୁତ ସାରା ଭିଡ଼ିଓ, ବହୁତ ସାରା ସେଲ୍ଫି ପରେ ଆମେ ଇଟା ଭିଡ଼ିଓକେ ପୁରା ଦେଖୁନ୍, ବହୁତ ସୁନ୍ଦର ସୁନ୍ଦର ଭିଡ଼ିଓ ମାନେ ବି ବନେଇଛେ ମୁଇଁ। ତ ଆଉ କିଛି ଦେଖ, ତ ଭିଡ଼ିଓକେ ଆପଣମାନେ କଣ୍ଟିନ୍ୟୁ କରୁନ୍। ଟିକେ ବାକି ମୁଇଁ ମ୍ୟୁଜିକ୍ ଦେଇ ଦେଇଛେଁ। ମୁଇଁ ତ ଜାନିଛନ୍ ଫୁଲ୍‌ର ବହୁତ ସୌକିନ ଏ। ତ ଫୁଲ୍ ଦେଖିଲା ପରେ ମୁଇଁ ଆଉ କିଛି ବି ନାଇଁ ଦେଖି, ସତ୍ କହେଲେ ହେବା, ଖାଲି ଫୁଲ୍ ଗଛରେ ହିଁ ମୋର୍ ଜୀବନଟା ଥିଲା। ଇନୁ ଯେତ୍କି ବି ଜାଗାନୁ ମୁଇଁ ଅଟକିଛେଁ, ଖାଲି ଫୁଲ୍ ଗଛ ଦେଖି ଦେଖି। ଦେଖୁନ୍ ତ, ଏନ୍ତା ଫୁଲ୍ ଗଛଟେ ପୁରା ମୋର୍ ଆନବାର୍ ପୁରା ବହୁତ ମନ୍ ଥିଲା। ଏଟା ଯାହିଁ ଦେଖିବେ ପୁରା ଏନ୍ତା ଫୁଲ୍, ପୁରା ଗୁଲାପ ଫୁଲ୍, ଗୁଲାପ ଫୁଲ୍ ବାଗି ଦିଶେ, ଲେକିନ୍ ଗୁଲାପ ଫୁଲ୍ ନୁହେଁ, ଏଟା ହଉଛେ ଲାଲି ଗୋଧାସ୍, ଆଉ ଗୁଟେ କାଣା କହେସନ୍, ମୁଇଁ ନାଇଁ ଜାନି ପାରଲି। ଆଉ ଇନୁ ଲେଖା ଥିଲା "do not touch", ତ ନାଇଁ ଛିଁବାର୍ କଥା, ଲେକିନ୍ ସଭେ ଛୁଁଥିଲେ, ତ ମୁଇଁ ବି ଛିଁଦେଲି। ଆଉ ଗୁଟେ କହାବତ୍ ନାଇଁ ଅଛେ କେଁ, ଯେନ୍ ଇଣ୍ଡିଆନ୍ ମାନେ ତାର୍ ଯେନ୍ ମନା କରସନ୍, ସେଟା ବାଧ୍ୟ କରସନ୍। ତ ମୁଇଁ ବି ଟିକେ ଆମର୍ ଇଣ୍ଡିଆନ୍ ହେବାର୍ ଫାଇଦା ଉଠେଇଦେଲି ଆଉ କାଣା। ତ ଦେଖୁନ୍, ସାଇଟ୍ ସିନ୍ ମାନେ ଆମେ କରିଥିଲୁ, କାଁ କି ଟାଇମ୍‌କେ ମ୍ୟାନେଜ୍ କରିକିରି ଆମକୁ ଯିବାର୍ ଥିଲା, ତ ସାଇଟ୍ ସିନ୍ ମାନେ ସବୁ କରିଦେଲୁ ଇଟା। ତାରପରେ ଆମେ ଆଉ ଗୁଟେ ବହୁତ ସୁନ୍ଦର ଜାଗାକେ ବୁଲବାର୍ ଲାଗି ଗଲୁ। ତ ଇନୁ ବହୁତ ସୁନ୍ଦର ସୁନ୍ଦର ଜାଗା ମାନେ ଅଛେ, ଥରେ ଆପଣମାନେ ଗ୍ୟାଙ୍ଗଟକ୍ ସିଓର ଆସୁନ୍। ଇଟା ହଉଛେ ଆମର୍ ଗଣେଶ ଟକ୍ ମନ୍ଦିର, ଇଟା ବହୁତ ସୁନ୍ଦର। ଇନୁ ଟକ୍ ମାନେ ହଉଛେ ମନ୍ଦିର। ତ ଦେଖୁନ୍, କେତେ ସୁନ୍ଦର ଭ୍ୟୁ ଆସୁଛେ, ବହୁତ ସୁନ୍ଦର ଭ୍ୟୁ। ଇନୁ ଆପଣମାନେ ଫଟୋ ବି ଉଠେଇ ପାରବେ, ଲେକିନ୍ କେନ୍ସି ବି ଜିନିଷ୍ ଆପଣମାନେ ଖାଉଛନ୍, ତାର୍ ପ୍ରାଇସ୍‌ଟା ଫାଷ୍ଟ ପଚରେଇ ଦେବେ, ଖାଇବେ। ଆମେ ଇନୁ ଗୁପଚୁପ୍ ଖାଇଲୁ, ସାତଟା ଗୁପଚୁପ୍‌କେ ଆମେ ଦେଲୁ ଇନୁ, 80 ଟଙ୍କା ଦେଲୁ। ତ ସେଥିଲାଗି ପଇସା ନାଇଁ ବାଧେ। ଆପଣମାନେ ଦେଖବାର୍ ଲାଗି ଆଉଛନ୍ ବୋଲି ପଇସା ନାଇଁ ବାଧେ, ଲେକିନ୍ ଯଦି ଆପଣମାନେ ଯଦି ଛୁଆମାନଙ୍କୁ ସମସ୍ତେ ଯଦି କମ୍ ଦାମ୍ ବୋଲିକିରି ଖାଇ ଦଉଛନ୍ ବୋଲେ ବହୁତ ସାରା ପଇସା ଯିବା। ଆମେ ତ ହେନ୍ତେ ନାଇଁ ପଚରେଇ କେତେଟା ଲେଖା ପ୍ଲେଟ୍। ଯେତେବେଲେ ଖାଇସାରଲୁ, ଆମକୁ କହେଲା ନାଇଁ, 270 ରୁପିଜ୍ ବେଲା। ତ ଯେତେବେଲେ ବି ଆପଣ ଖାନା ଖାଉଛନ୍, ଯେନୁ ବି ଖାଉଛନ୍, ତ ଟିକେ ପ୍ରାଇସ୍‌ଟା ଟିକେ ବୁଝି ନେବେ। ତ ଦେଖୁନ୍, ଆମେ ଗୁଟେ ମନେଷ୍ଟ୍ରିକେ ପହଞ୍ଚି ଗଲୁ। ଆମର୍ ସେକେଣ୍ଡ ଜାଗା ବୁଲବାର୍ ଥିଲା। ଇଟା ହଉଛେ ଆମର୍ ଗୁଟେ ବୁଦ୍ଧ ମନେଷ୍ଟ୍ରି। ତ ଇନୁ ଦେଖୁନ୍, ବହୁତ ସୁନ୍ଦର ଜାଗା ଥିଲା। ତ ଇଟା ପୁରା ବହୁତ ଶାନ୍ତି ପୁରା ଜାଗା। ଇନୁ ରଡ଼ା କିଲା ବି ନାଇଁ, ଆଉ ବହୁତ ଶାନ୍ତି ଜାଗା। ତ ଦେଖୁନ୍, ବହୁତ ସୁନ୍ଦର ଜାଗା, ମତେ ତ ବହୁତ ଭଲ ଲାଗଲା ଇ ଜାଗାଟା। ଇନୁ ଲୋକ୍ ବୁଦ୍ଧ ଧର୍ମକେ ବହୁତ ପୁରା ମାନସନ୍। ଆଉ ଯେନ୍ ମାନେ କିନି ଇଣ୍ଡିଆରେ ରହିକରି ଫରେନ୍ର ମଜା ନେବାର୍ ଲାଗି ଚାହୁଁଛନ୍, ତ ସେମାନେ ଗ୍ୟାଙ୍ଗଟକ୍ ଥରେ ସିଓର ଆସୁନ୍। ବହୁତ ସୁନ୍ଦର ଜାଗା। ଦାର୍ଜିଲିଂନୁ ବି ବେଷ୍ଟ ଜାଗା ହଉଛେ ଗ୍ୟାଙ୍ଗଟକ୍। ମୁଇଁ ନାଇଁ କହେବାର୍ କି ଦାର୍ଜିଲିଂ ଖରାପ ଜାଗା, ଦାର୍ଜିଲିଂ ବି ବହୁତ ତାର୍ ହିସାବେ ବହୁତ ସୁନ୍ଦର ଜାଗା। ତ ଦେଖୁନ୍, ଏଇଟା ହଉଛେ ଆମର ବୁଦ୍ଧ ଟେମ୍ପଲ୍। ଦେଖୁନ୍, ବୁଦ୍ଧ ମହାପ୍ରଭୁଙ୍କର ବି ଟିକେ ଦର୍ଶନ କରିଦେଇଛେ ଆପଣମାନଙ୍କୁ। ତ ଦେଖୁନ୍, ଇ ସାଇଡ଼୍ରେ ଆଉ ଗୋଟେ ବହୁତ ସୁନ୍ଦର ଜିନିଷ ଥିଲା, ଯେନ୍ଟା ମୁଇଁ ମିସ୍ କରିଦେଲି। ବାକି ଛୁଆମାନେ ଇମାନେ କରି କରି ଗଲେ, ମୁଇଁ କାଁ କରି ଇଆଡ଼େ ଫୁଲ୍ ଇଟା ମାନେ ଦେଖବାର୍ ଚକ୍କର୍ ତେ ମୁଇଁ ରହିଗଲି, ତ ମୁଇଁ ସେ ଜାଗାଟା ମିସ୍ କରିଦେଲି। ଇତାର୍ ପଛାଡ଼େ ହିଁ ଥିଲା। ତ ଦେଖୁନ୍, ପାହାଡ଼, ଇଟା ମାନେ ବି ବୁଦ୍ଧଙ୍କର କାଣା ଗୋଟେ ଇଟା, ମୁଇଁ ନାଇଁ ଜାନି। ତାରପରେ ଆମେ ଆସିଗଲୁ ଗୋଟେ ୱାଟରଫଲ୍ ନିକେ। ଇନୁ ବି ଫଟୋ ବହୁତ ବଢ଼ିଆ ଆସୁଥିଲା। ଇନୁ ଲେଖା ହେଇଥିଲା କାଣା ଗୋଟେ, ଭୁଲିଗଲି, ବାକି ବହୁତ ସୁନ୍ଦର ଜାଗା ଥିଲା ଇଟା ବି। ଇନୁ ବି ଫଟୋ ଫୁଟା ଗୁଡ଼ା ଉଠାଲୁ। ତାରପରେ ଆମେ ରିଟର୍ନ ଆସିଗଲୁ। ଦେଖୁନ୍, ବ୍ରଦର ରୋଡ୍ସ କାଣା କାଣା ଏନ୍ତା ଲେଖା ହେଇଛେ। ତ ଇନୁ ବି ବହୁତ ସୁନ୍ଦର ଏନ୍ଜୟ କଲୁ ଆମେ। ତାରପରେ ଆମକୁ ଆସିକରି MG road ବୁଲବାର ଥିଲା। ତ ବହୁତ ସୁନ୍ଦର ଜାଗା ଏଇଟା। ଇନୁ ବି ଖାଲି ଫୁଲ୍, ଖାଲି ଫୁଲ୍, ଏତେ ସୁନ୍ଦର ଜାଗା, ପୁରା ଫରେନ୍ର ଫିଲିଙ୍ଗସ୍ ନେବେ ଇନୁ ଆପଣମାନେ। ଥରେ ଆପଣ ଲାଷ୍ଟ ତକ୍ ଭିଡ଼ିଓ କଣ୍ଟିନ୍ୟୁ କରୁନ୍। ଦେଖୁନ୍, ପୁରା ଫରେନ୍ର ଫିଲିଙ୍ଗସ୍ ପୁରା ଆସ୍ବା ଆପଣମାନଙ୍କୁ। ଇନୁ ତାର୍ମାନେ ବହୁତ ସାରା ଲୋକ୍ ଆଏସନ୍। ଇନୁ ତାର୍ମାନେ ବସବେ ବି, ଇନୁ ବସିଥିବେ, କେତେବେଳେ ଟାଇମ୍ ପଲେଇଯିବା ଆପଣମାନେ ଜାନି ନାଇଁ ପାରନ୍। ଇଟା ଗୋଟେ ବେଷ୍ଟ ଜାଗା। ମୁଇଁ ଆପଣମାନଙ୍କୁ କହେମି, ଥରେ, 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 ଜୀବନରେ ଥରେ ଗ୍ୟାଙ୍ଗଟକ୍ ଆପଣମାନେ ଆସୁନ୍। ଆଉ ଆପଣମାନେ କେତେବେଳେ ଆସବେ? ଏପ୍ରିଲ, ମେ, ଜୁନ୍ରେ ଆସୁନ୍। ତାର୍ ମାନେ ପରେ ଆସଲେ ନାଇକେ, ଥଣ୍ଡା ବହୁତ ଜୋର୍ ଥିସି। ଜାନୁଆରୀ, ଫେବୃଆରୀ ତ ବହୁତ ଜୋର୍ ଥଣ୍ଡା ଥିସି, ତ ଆପଣମାନେ ବେଶୀ ଏନ୍ଜୟ କରି ନାଇଁ ପାରନ୍। ତ ଦେଖୁନ୍, ଗ୍ୟାଙ୍ଗଟକ୍ରେ ଆମେ ବହୁତ ସୁନ୍ଦର ଏନ୍ଜୟ କଲୁ, ଫଟୋ ବି ବହୁତ ସୁନ୍ଦର ସୁନ୍ଦର ଆସିଛେ। ତ ସମସ୍ତେ ପଚରୁଛନ୍ କେନ୍ ଜାଗା, କେନ୍ ଜାଗା ବୋଲିକିରି ଆମକୁ, ତ ମୁଇଁ କହିଦଉଛେ ଗ୍ୟାଙ୍ଗଟକ୍ ଏ, ଏତେ ସୁନ୍ଦର ଜାଗା। ତ ମୁଇଁ ବହୁତ ଖୁସି, ମୁଇଁ ଯେତ୍କି ବି ଆଜି ତକ୍ ଆମ ଟ୍ରିପ୍ରେ ଯାଇଛେ, ଗ୍ୟାଙ୍ଗଟକ୍ ମୋର୍ ଲାଇଫ୍ର ବେଷ୍ଟ ଜାଗା। ଏନ୍ଜୟରେ ଖାଲି ଟିକେ ଏତ୍କି, ଖାନା ଟିକେ ସେନୁ ଟେଷ୍ଟି ମିଲବା, ଲେକିନ୍ ପ୍ରାଇସ୍ଟା ଟିକେ ଅଧିକା, ବହୁତ ଅଧିକା ପ୍ରାଇସ୍। ମାନେ ଗୁଟେ ମାଛର ପିସ୍ 100 ରୁପିସ୍। ଗୁଟେ ମାଛ ନାଇଁ, ଗୁଟେ ମାଛର ଗୁଟେ ପିସ୍ ଖାଲି 100 ରୁପିସ୍। ତ ପ୍ରାଇସ୍ଟା ଟିକେ ଖାଲି ଅଧିକା। ନାହେଲେ ଏନ୍ଜୟ କରବାର୍ ଜାଗା ବହୁତ ସୁନ୍ଦର ଜାଗା। ଯେହେତୁ ସେଟା ବହୁତ ଉପରେ ଅଛେ, ତ ସାମାନ ପହୁଞ୍ଚାବାର୍ କେ ବି ତାକୁ ବହୁତ ଇଟା ଲାଗୁଛେ। ତ ଆପଣମାନେ ରାତିନୁ ସେ କଣ୍ଟାକ୍ଟ କରିଦେବେ କେନ୍ସି ବି ଗୁଟେ ଘରୋଇ ହୋଟେଲନୁ, ଯେନ୍ଟାକି ଆପଣମାନଙ୍କୁ ଭଲ୍ ଖାନା ମିଲିଯିବା ଆଉ ଟିକେ କମ୍ ପ୍ରାଇସ୍ରେ ବି ମିଲିଯିବା। ତ ମୁଇଁ ଏଥର ଭିଡ଼ିଓରେ ମ୍ୟୁଜିକ୍ ଟିକେ ଲଗେଇ ଦଉଛେଁ, ନାହେଲେ ଜାଣବେ ହେଲେ ଟିକେ ଇଟା ସାଇଲେଣ୍ଟ କରିଦଉଛେଁ ଯେ ଆପଣମାନେ ଟିକେ ଏନ୍ଜୟ କରୁନ୍। ଆଉ କେତେ କାଣା କହେମି ଆପଣମାନଙ୍କୁ ତାର୍ ବିଷୟରେ, ତ କହେଲେ ବି ନାଇଁ ସରେ। ଇତାର୍ ପରେ ନେକ୍ସଟ ଭିଡ଼ିଓ ଆମର ଆସିଯିବା ଦିନେ ଦୁଇ ଦିନ ଭିତରେ। ତ ଯଦି ଭଲ୍ ଲାଗୁଛେ ବୋଲେ ପ୍ଲିଜ୍ ସେୟାର କରିଦଉନ୍ ସାଙ୍ଗମାନଙ୍କର ସାଙ୍ଗେ, ଆଉ ସପୋର୍ଟ ତ କରୁଛନ୍, ମୁଇଁ ଜାନୁଛେଁ। ଆଉ ଟିକେ ସପୋର୍ଟ କରିଦଉନ୍ ନିଜର ବହେନ୍ ଭାବିକିରି, ଯେ ମୋର୍ ଚ୍ୟାନେଲ୍ଟା ଆଗକେ ବି ଟିକେ ଗ୍ରୋ କରବା। Thank you. ଆପଣମାନେ ଏତ୍କି ବେଲ୍ ତକ୍ ପେସେନ୍ସର ସାଙ୍ଗେ ମୋର୍ କଥା ଶୁଣଲେ, ମତେ ଏତେ ସପୋର୍ଟ କରୁଛନ୍, ସେଥିର୍ଲାଗି ଆପଣମାନଙ୍କୁ ବହୁତ ବହୁତ thank you. ଆର୍ ଟିକେ ସପୋର୍ଟ କରୁନ୍, ଭିଡ଼ିଓକେ ସାଙ୍ଗମାନଙ୍କର ସାଙ୍ଗେ ଟିକେ ସେୟାର କରିଦଉନ୍। ଆଉ କେନ୍ ଟାଇପ୍ର ଭିଡ଼ିଓ ଆନଲେ ଆପଣମାନଙ୍କୁ ଭଲ୍ ଲାଗ୍ବା, ସେଟା ବି ଟିକେ ମତେ କମେଣ୍ଟ କରବେ। ଆପଣମାନଙ୍କର ଗୁଟେ ଗୁଟେ ଲାଇକ୍ ବହୁତ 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 ମାଇନେ ରଖ୍ସି ମୋର୍ ଲାଗି, ବହୁତ ମାଇନେ ରଖ୍ସି ମୋର୍ ଲାଗି। ତ ନେକ୍ସଟ ଭିଡ଼ିଓକେ ୱେଟ୍ କରୁନ୍। ବାଏ।